ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଦମୟନ୍ତୀ, ମୋର ବ୍ଲଗ ମା ସମ୍ବଲପୁରୀ ବ୍ଲଗ ଏଣ୍ଡ ରେସିପିକେ ଆପଣମାନକୁ ସ୍ୱାଗତ। ବଡ଼ମାନକୁ ମୋର ଉଲଗିଟେ, ସାନମାନକୁ ମୋର ଆଶୀର୍ବାଦ। ଆଉ ଆପଣମାନେ ସମସ୍ତେ ଭଗବାନଙ୍କ ଦୟାରୁ ବଢ଼ିଆ ଥିବେ, ଆମେମାନେ ବି ବଢ଼ିଆ ଅଛୁ। ଆଉ ଆଜି ଦିନ ହଉଛେ ମଙ୍ଗଳବାର, ତିଥି ହଉଛେ ଆଜକା ଜେଠ ମାସର କୃଷ୍ଣ ପକ୍ଷ ତ୍ରୟୋଦଶୀ। ଆଉ ସକାଲର ସବୁ କାମ ତ ସରିଗଲାନ, ବାସି କାମ, ପ୍ରାଣାୟାମ ନୁ ନେଇକିରି ଘରର କାମ ନେଇକିରି ସବୁ ସରିଗଲାନ। ଏଇଟା ମୁଇଁ ପୂଜା କରବାର୍କେ ଯାଉଥିଲି। ମୁଇଁ କହିଲି ଆଜକା ଟିକେ ମୋର ମହାପ୍ରଭୁ ମାନଙ୍କୁ ଆପଣଙ୍କୁ ଟିକେ ଦେଖେଇ ଦେସି, ମୁଇଁ କେନ୍ତା ପୂଜା କରସି। ଆମର ଛୋଟଟେ ଘର ଥି ତାଙ୍କୁ କେନ୍ତା ଗୁଟେ ଜାଗା ଥି ମହାପ୍ରଭୁକେ ମୁଇଁ ଯେତ୍କି ଜାନଲି ମୋର ମହାପ୍ରଭୁକେ ସଜେଇକି ରଖିଛେଁ। ଆଉ କେନ୍ତା ମୁଇଁ ପୂଜା କରସି ଟିକେ ଦେଖାବି କହିଲି। ଆଉ ଠିକ୍ ଅଛେ, ଦେଖୁନ୍ ମୁଇଁ କେନ୍ତା ପୂଜା କରସି, ଫେର୍ ପଛେକା କଥା ହେମା। ସାଉଣ୍ଡ ଯିବ କି? ହୁଁ। दीपज्योति परम ज्योति, दीपज्योति जनार्दन, दीप हरतु मे पापम्, दीपज्योति नमस्तुते। शुभं करोतु कल्याणम्, आरोग्यं सुख संपदा, द्वेषबुद्धि विनाशाय। आत्मज्योति नमस्तु ते। आत्मज्योति प्रदीप्ताय ब्रह्मज्योति नमस्तु ते। ब्रह्मज्योति प्रदीप्ताय गुरुज्योति नमस्तु ते। ପୂଜା ପାଠ ସରିଗଲା, ନାସ୍ତା ପତର ବି ସରିଗଲା। ଆଉ ଇଟା ମୋର ଜଣେ ସବସ୍କ୍ରାଇବର କହିଥିଲେ ଅରସା ପିଠା ବନେଇକିରି ଦେଖାବାର୍ ଲାଗି। ତ ଆଗକେ ରଜ ବି ଆସୁଛେ, ରଜ ସଂକ୍ରାନ୍ତି। ବେଲେ ମୁଇଁ କହିଲି ଠିକ୍ ଅଛେ, ପରେ ପଛେ ବନାଲେ କାଏଁ ଏଟା ଲାଭ ଦେବା କହିଲି, ଆଗ ବନେଇକି ଦେଖାଲେ ମୁଇଁ କେନ୍ତା ବନାସି ଦେଖିଲେ ଲୋକମାନେ ବନାବେ ବି। ବେଲେ ଅରସା ପିଠା ବନାବାର୍ ଲାଗି ଦେଖୁନ୍, ମୁଇଁ ଇଆଡ଼େ ଚୁନା ବୁତରେଇଥିଲି, ଚାଉଲ ବୁତରେଇଥିଲି। ଇଟା କେଜେ ଚାଉଲର ଚୁନା ଏ ଇଟା। ଆଉ ଆଜି ଇଟା ଅଧା କେଜି ଗୁଡ଼ ଏ, ଟିକେ କମ୍ ଦେମା, ଆଉ ଅରସା ପିଠା ବନାମା। ବେଲେ ଠିକ୍ ଅଛେ, ଚାଲୁନ୍ ଅରସା ପିଠା କେନ୍ତା ବନୁଛେ ଦେଖମା। ହଁ, ଦେଖୁନ୍, ଆରେ ଗଁସ୍ ଥି ବସେଇଛେଁ, ଇ ଷ୍ଟିଲ୍ ଗଁସ୍ ଥି ଟିକେ ବାଗିର୍ ପାଏନ୍ ଦେବେ ଗୁଡ଼ ପାକ୍ କରବାର୍ ଲାଗି। ଏଇ ଦେଖୁନ୍, ପୁରା ଏକଦମ୍ ଟିକେ ଅଛେ। ଆଉ ମୁଇଁ ଅଧା କେଜି ଗୁଡ଼ ନେଇଛେଁ, ଅଧା କେଜି ଗୁଡ଼ ଲାଗି କେଜେ ଚୁନାନୁ ଟିକେ ଅଧିକା ବୁତରାବେ, ମାନେ 5 ପା ଲେଖେ ଚାଉଲ ବୁତରାବେ, କାଏଁ ଚୁନା କମ୍ ହେଇଗଲେ ଅସୁବିଧା ହେଇଯିବା ଫେର୍। ସାଙ୍ଗେ ସାଙ୍ଗେ ଫେର୍ କରବାର୍କେ ଆପଣମାନଙ୍କୁ ଟେନସନ୍ ହେଇଯିବା ଚୁନା। ଆଉ ଗୁଡ଼ କେନ୍ତା ଖଣ ଖଣ କରିକିରି ପାକ୍ କରବାର୍ ଲାଗି ଆମେ ଦେଇଦେମା। ଆଉ ଚୁନା କରବାର୍, ଚୁନା ଯେତେବେଲେ ଚୁର୍ଲି ମୁଇଁ ନି ଦେଖେଇଁ, ଚୁନା ଚୁରବାରଟା ତ ଆପଣମାନେ ଜାନିଥିବେ, ଚୁନା ବୁତରେଇକିରି, ଚାଉଲ ବୁତରେଇକିରି ଚୁନା କରସନ୍। ଆଜକାଲ ତ ସହଜ ହେଇଗଲାନ, ଗ୍ରାଇଣ୍ଡର ଥି ଆମେ ଚୁନା କରିପାରମା। ଆଉ ଦେଖୁନ୍ ଗୁଡ଼ ପୁରା ଭଲ୍ ଗୁଡ଼ ଆଏ ଏଇଟା, ବାଏଲ୍ ବୋଲି କିଛି ନି ବାହାରେ, ବଢ଼ିଆ ହେସି, ଏଇଠି କଲା ବି ନି ହୁଏ, ସୁନ୍ଦର ଦିଶୁଥିବା ପିଠା। ଆପଣ ଥମ୍ବନେଲରେ ଦେଖିଥିବେ, ପିଠା ସୁନ୍ଦର ଦିଶୁଥିବା, ପୁରା ବଢ଼ିଆ ଦିଶସି ଏଥି, କଲା ବି ନି ଦିଶେ ଏଇ ଗୁଡ଼ ଥି। ଆଉ ଅରସା ପିଠା ଆଗୁ ଆମର୍ ପଶ୍ଚିମ ଓଡ଼ିଶା ଥି ଝି ବେଟି ଯେତେବେଲେ ଦଶହରା ମାସେ ଆସନ୍, ସେମାନଙ୍କୁ ଲମାଲା ବେଲେ ଆଗ ବନନ୍। ଆଜକାଲ ତ ଧୀରେ ଧୀରେ ଲୋକ୍ ଇ ସବୁ ଜିନିଷ୍ ବନାବାର୍ ଭୁଲି ଗଲେନ। ଇ ସବୁ ଆମେ ବନାବାର୍ ଶିଖବାର୍ କଥା। ଆଉ ଝିମାନକେ ଦଉଥିଲେ ଆଗୁ, ବର୍ଷିକିଆ ନିଅନ୍, ଯେନ୍ ଦଶହରା ମାସର୍ ପିଠାପନା ଘରକେ ନିଅନ୍ ଶାଶୁ ଘର୍ ମାନକେ ବୋଲେ ଅରସା ବି ବନନ୍ ହେତି। ଅରସା ତ ମେନ୍ ଥିଲା। ଏଛେନ୍ ବି ଦଉଛନ୍, ବାକି ଏଛେନ୍ ଘିନି ଆନୁଛନ୍ ବହୁତ ଜନ୍, କେତେ ଜନ୍ ବନଉଛନ୍ ବି। ଆଉ ଦେଖୁନ୍ ଗୁଡ଼ ପାକ୍ ମୁଇଁ କେନ୍ତା କରବି, ଆପଣମାନେ ଟିକେ ଧ୍ୟାନ ଦେଇଥିବେ। ବହୁତ ଜନ୍ କେନ୍ତା କରସନ୍, ମୁଇଁ ଆମର୍ ଘରେ ବି ଦେଖିଛେଁ ମୋର୍ ବୋହୂ ମାନଙ୍କୁ, ସେମାନେ ପାଏନ୍ ହାତ୍ ହେଇକିରି, ଗିନା ଗୁଟେ ଥି ପାଏନ୍ ଦେଇକିରି ସେଟାକେ ପାକ୍କେ ଦେଖସନ୍, କିନ୍ତୁ ମୁଇଁ ହେନ୍ତା ନି ଦେଖେଁ। ପାଏନ୍ ହାତ୍ ହେଇଯିବେ ଗୁଡ଼ ପାକ୍ ହେଲା ପରେ ଏନ୍ତା ଦେଖବେ ବେଲେ ହେଥି ଛିଁକିରି ଆଙ୍ଗ୍ଠିକେ ଏନ୍ତା କରବେ ବେଲେ ଦେଖୁନ୍ ଗୁଟେ ତାର୍ ହଉଛେ, ଗୁଟେ ତାର୍ ଏନ୍ତା ଲମ୍ବା, ବେଲେ ଜାନବେ ଯେ ଗୁଡ଼ଟା ଆମର୍ ପାକ୍ ହେଇଗଲାନ ବୋଲିକି। ତେତକେ ଦେଖୁନ୍ ମୁଇଁ ଗ୍ୟାସ୍ ବନ୍ଦ କରିଦେଲି। ଆଉ ଗ୍ୟାସ୍ ବନ୍ଦ କରିକିରି ଦେଖୁନ୍ ଆଦେ ଏଛେନ୍ ଇଥି ଚୁନା ଦେମା। ଏଛେନ୍ ଆଉ ଗାଁ ଦେଖଉଛେଁ, ଦେଖୁନ୍, ତାର୍ ଦେଖଲେ ତାର୍ ଦିଶଲା। ଏନ୍ତା ଛିଁବେ, ଦୁଇ ଆଙ୍ଗ୍ଠି ଥି ଆନିକି ଟିକେ ଏନ୍ତା କରବେ ବେଲେ ଦେଖବେ ଦୁଇ ଆଙ୍ଗ୍ଠି ମଝିଥି ଗୁଟେ ତାର୍ ହେବା। ଆଉ ଦେଖୁନ୍, ଇଟା କେଜେନୁ ଟିକେ ମୁଇଁ ଅଧିକା ଚାଉଲ୍ ବୁତରେଇଥିଲି, କାଏଁଯେ ଚୁନାଥି ଟିକେ ଲାଷ୍ଟକେ ରହିଯାଏସି ଗୁଣ୍ଡଟା, ହେଟା ନି ହଏ। ଆଉ ଦେଖୁନ୍, ଚୁନା ଏଛେନ୍ ଦେଇଦେମା, ଆଉ ତାକେ ଘାଣ୍ଟମା ଜତନିକେ। ଗ୍ୟାସ୍ ଉପରେ ନି ବସେଇ ମୁଇଁ, ଗ୍ୟାସ୍ ନୁ ଉତରାଲା ପରେ ସେଟାକେ ଜତନିକେ ଘାଟୁଛେଁ, ପାକ୍ ହେଇଗଲା ପରେ। ଏନ୍ତା କରିକିରି ଆମେ ଯେତ୍କି ଚୁନା ଲାଗ୍ବା ଆମେ ସେତି ଦେମା, କିନ୍ତୁ ବେଶୀ ଚୁନା ନି ଦେବେ, ପୁରା ଟାନ୍ ପାକ୍ ନି କରବେ, ନାହେଲେ ପିଠା ଭଲ୍ କରି ଏତେ ଫୁଲେନି ଆର୍ ଟାନ୍ ଲାଗ୍ବା। ଆଉ ମୁଇଁ ଯେନ୍ ପାକ୍ କରିଛେଁ ଅର୍ସା ପାକ୍, ସେଟା ସିଅର୍ ପାକ୍ କହେସନ୍। ଆଉ ସେଥି ବଢ଼ିଆ ପିଠା ଫୁଲସି, ଆଉ ପିଠା ଯେତ୍କି ଦିନ୍ ତକ୍ ବି ରଖ୍ବେ ପୁରା ନରମ୍ ହେସି, ପିଠାଟା ନରମ୍ ରହେସି। ଆଉ ତାର୍ ଉପରେ ଏନ୍ତା ସର୍ ପଡ଼୍ସି, ଯେନ୍ ଛାଲି ଯେନ୍ କହେସନ୍, ଛାଲି ପଡ଼ବାଟାକେ ହେଟାକେ କହେସନ୍ ସର୍ ପଡ଼୍ସି, ସର୍ ପଡ଼ିକିରି ବଢ଼ିଆ ହେସି। ଆମେ ଯେନ୍ତା ଘରେ ବନାମା, ଯେତ୍କି ବି ପଏସା ଦେଲେ କିନି ହେନ୍ତା ପିଠା ବଜାରୁ କେଭେ ବି ନାଇଁ ମିଲେ। ଆଉ ଶିଖବାର୍ କଥା, ଇଟା ଆମର୍, ଇଟା କାଏଁ କହେସନ୍ ଯେ ଆମର୍ ସବୁ ପୁରୁଣା କାଲିଆ ପିଠା ଏ, କିନ୍ତୁ ଇଟା ମାନେ ଲୋକ୍ ଖାଇକିରି କେହି ଅସୁସ୍ଥ ନି ହଉଥିଲେ। ଆଉ ମୁଇଁ ପତର୍ ତ ନି ଥାଇ, ପତର୍ ଥିଲେ ପତର୍ ଥି କରବେ, କଦେଲ୍ ପତର୍ ଥି କରୁନ୍, ଚାହେ ସରଗି ପତର୍ ଖଲି ଥି କରୁନ୍। ବେଲେ ମୁଇଁ ନି ଥାଇ ବେଲେ ମୁଇଁ କାଏଁ କଲି, ଗୁଟେ ଜରି ଆନଲି, ସଫା କପଡ଼ା ଜରି, ତାର୍ ଉପରେ ତେଲ୍ ଦେଇ ଦେଇଛେଁ ବଢ଼ିଆ କରି, ଆର୍ ତାର୍ ଉପରେ ରାଏସ୍ ଝିଟି ଦେଇଛେଁ। ଦେଖୁନ୍, ରାଏସ୍ ମୁଇଁ ଧୁଇକିରି ରଖିଥିଲି ଛଡ଼େଇକିରି ରାଏସ୍, ଆଉ କେନ୍ ଦିନ ଦେଖାବି ରାଏସ୍ ବି ମୁଇଁ କେନ୍ତା ଛଡ଼ାସି। କଲା ରାଏସ୍ ଏଇଟା ଧୁଇକିରି ଛଡ଼େଇକି ଡବାଥି ମୁଇଁ ରଖିଥିସି ସବୁବେଲେ ଟିକେ ବାକି ରାଏସ୍। ଆଉ ଏନ୍ତା ପିଠା ଗୋଲ୍ ଗୋଲ୍ କରିକିରି ମଡ଼ା ଏଡ଼ିକି ଏଡ଼ିକି ଗୋଲ୍ ଆନମା। ଆମେ ଏଡ଼ିକି ମଡ଼ା ଯେନ୍ତି କରୁ, ଆଉ ତେତକେ ରାଏସ୍କେ ଲଟକେଇକିରି ରାଏସ୍ ସର୍ ସର୍ କରି ଦେଖୁଁ, ଆଦେ ମୁଇଁ ତେଲ୍ଥି ଦଉଛେଁ ଛାନବାର୍ ଲାଗି। ରାଏସ୍ ଟିକେ ସର୍ ସର୍ କରି ଦେଲେ କିନି ଯେତେବେଲେ ଖାଏବେ ବେଲେ ବହୁତ ଟେଷ୍ଟ ଲାଗ୍ସି ପିଠା, ବଢ଼ିଆ ଲାଗ୍ସି। ଆଉ ଯେ ବି ଦେଖବା ବହୁତ ସୁନ୍ଦର ଦିଶସି ପିଠା। ଆଉ ଦେଖୁନ୍ କେନ୍ତା ପିଠା ପୁରା ଦମଦମାନୁ ପୁରା ଫୁଲୁଛେ ପୁରା, ସବୁ ପିଠା ମୋର୍ ଫୁଲିଥିଲା। ଆଉ କେଜେ ଚାଉଲ୍ଥି ଆରାମସେ ଆପଣଙ୍କର୍ 35ଟା ପିଠା, 35ଟା, 36ଟା ପିଠା ବନବା। ଆଉ ମୁଇଁ ପିଠା ବି ବନେଇ ବନେଇ ପୁରା ମୁଇଁ ଇଏ କରି ପକାଲିନ, କେଜେଥି ହେତ୍କିଟା ହିଁ ବନୁଛେ। ଆଉ ଦେଖୁନ୍, ଫେର୍ ଗୁଟେ ଛାନବାର୍କେ ଦେଇଛେଁ ପିଠା। ଗୁଟେ ଗୁଟେ ଛାନବେ, କାଏଁଯେ ଗୁଡ଼ଟା ଟିକେ ଗରମ ଥିସି, ଥଣ୍ଡା ଥିଲେ ଦୁଇ ଦୁଇଟା ବି ଛାନି ପାରବେ, କିନ୍ତୁ ମୁଇଁ ଆପଣଙ୍କୁ ଗୁଟେ ଗୁଟେ ଛାନିକିରି ଦେଖଉଛେଁ। ଦେଖୁନ୍, ପିଠା କେନ୍ତା ଫୁଲୁଛେ, ଉଲ୍ଟେଇ ଦେବାର୍ ମାତରକେ ଦେଖୁନ୍ ଦମଦମାତେଲ୍ ଫୁଲୁଛେ। ଆଉ ଟିକେ ଲୋ ଫ୍ଲେମ୍ରେ ଛାଡ଼ବେ, କାଏଁଯେ ଛାନବେ, ନାହେଲେ ପିଠା ପୁଡ଼ିଯିବା ଆଉ ପିତା ଲାଗ୍ବା। ଗୁଡ଼ଟା ପୁଡ଼ିଗଲେ ପିତା ଲାଗ୍ସି, ବୋଇଲେ ପୁଡ଼ିଯିବା। ଆଉ ଏନ୍ତା କରିକିରି ସବୁ ପିଠାମାନଙ୍କୁ ଆମେ ଛାନି ପକାମା ଆଉ ଖାଏମା। ଦେଖିଲେ ତ କେନ୍ତା ଅର୍ସା ବନାଲି ଯେ, ବହୁତ ଇଜି ଏ ଅର୍ସା ବନାବାଟା, ବହୁତ ଜନ୍ ଡରସନ୍। ଆଉ ଦେଖୁନ୍, ଅର୍ସା ଉର୍ସି ବନେଇକିରି ପୁରା ଗହଜିକିରି ଗରମଥି ପୁରା କେନ୍ତା ପୁରା ଟିକେ କଲା ଦେଖାଯାଉଛେ ନା, ପୁରା କେନ୍ତା ହେଇଯାଇଛେ ପୁରା। ଆଉ ଜଣେ କହିଥିଲେ, ମୋର୍ ସବସ୍କ୍ରାଇବର, ସେ କହିଥିଲେ ଯେ ବନେଇକିରି ଦେଖାବ ବୋଇଲେ। ଠିକ୍ ଇଟା ରଜ ସଂକ୍ରାନ୍ତି ବି ଆସୁଛେ ବୋଇଲେ ମୁଇଁ କହିଲି କି ଏଛେନ୍ ବନେଇକିରି ରେସିପି ଯଦି ଦେବି ବୋଇଲେ ଲୋକ୍ ବନେଇ ବି ପାରବେ। ଆଉ ରଜ ସଂକ୍ରାନ୍ତି ତ ଆଉ ବେଶୀ ଦିନ ନି ନ, ଆଉ 4-5 ଦିନ ଅଛେ। ଆଉ ରଜ ସଂକ୍ରାନ୍ତି ଆମର୍ ପଶ୍ଚିମ ଓଡ଼ିଶା ଅପେକ୍ଷା ପୂର୍ବ ଓଡ଼ିଶା, ଦକ୍ଷିଣ ଓଡ଼ିଶା ଇଆଡ଼େ ଟିକେ ବେଶୀ ଲୋକମାନେ ମନାସନ୍। ଯେନ୍ତା ଆମର୍ ନୂଆଖାଇଟା ଯେନ୍ତା ଆମର୍ ପଶ୍ଚିମ ଓଡ଼ିଶାଥି ମାନସୁଁ ବେଶୀ, ସିଆଡ଼େ ଟିକେ କମ୍ ଏ। ସେମାନେ ବି ତାକର୍ ନିଜ ନିଜର୍ ଇଷ୍ଟ ଦେବତାକେ ନବାନ୍ନ ଲଗାସନ୍, ବାକି ସେମାନେ ଏତେ ଗହ ଗହ ମହ ମହ ହେଇକିରି ନି କରନ୍। ହେନ୍ତା ଆମେ ବି ମାନସୁଁ, ଆମର୍ ପଶ୍ଚିମ ଓଡ଼ିଶାଥି ଆମେ ବି ମାନୁଛୁଁ ରଜ ସଂକ୍ରାନ୍ତି, କି ସେମାନେ ଟିକେ ବେଶୀ ମାନସନ୍। ବେଲେ ଆଜିର ପିଠା ରଜ ସଂକ୍ରାନ୍ତି ଲାଗି ମୁଇଁ ସ୍ପେଶାଲ ବନେଇଛେଁ, ଆପଣମାନେ ବନାବେ, ଟ୍ରାଏ କରବେ। ଆଉ ବହୁତ ଜନ୍ ଭାବସନ୍ କି ଅର୍ସାଟା ବହୁତ କଡ଼ା ଏ, କିନ୍ତୁ ଅର୍ସାଟା ବହୁତ ସହଜ ଜିନିଷ୍ ଏ। ମୁଇଁ ବି ଭାବୁଥିଲି ଆଗରୁ କି ଅର୍ସାଟା ବହୁତ କଡ଼ା ପିଠା ଏ ବୋଲିକିରି, କିନ୍ତୁ ମୁଇଁ ଯାହାନୁ ଶିଖିଥିଲି ସେ ମାଉସୀ ନି ନ, ସେ ମାଉସୀକେ ମୋର୍ ନମସ୍କାର। କିନ୍ତୁ ସେ ବହୁତ ଭଲ୍ ଥିଲେ ସେ ମାଉସୀ। ସେ ମାଉସୀ କିଅନ୍ ମୁଇଁ କହିଦଉଛେଁ, ଆମେ ଯାର୍ ଘରେ ରହୁଛୁଁ ସେ ବୋହୁର ସେ ମା ଅନ୍, ଆଉ ସେ ବହୁତ ଭଲ୍ ଥିଲେ। ଆଉ ସେ ହିଁ ମତେ ଅର୍ସା ଶିଖେଇଥିଲେ। ଆଉ ସେ ନି ଥିଲେ ବି ସେ ସବୁଦିନ ଆମର୍ ମନ୍ ଭିତରେ ରହେବେ। ଆଉ ମୁଇଁ ତ ଯେତେ ଥର୍ ବି ଅର୍ସା ବନାସି, ମୁଇଁ ତାହାକୁ ମନେ ପକାସି କି ତୁନ୍ ଶାଗ୍ ଯଦି ଖରଖରଉଥିବା ବେଲେ ବି କିନି ସେ କହେବେ କି ତୁନ୍ ଶାଗ୍ ନି ଖରଖରାଲେ ସ୍ୱାଦ୍ ନି କରେ ବୋଲିକିରି, ସେତ୍କି ବେଲେ ବି ମୁଇଁ ତାଙ୍କୁ ମନେ ପକାସି, ବହୁତ ମନେ ପକାସି। ଆଉ ବହୁତ ମିସ୍ ବି କରସି ମାଉସୀକେ। ତାକର୍ ଲେଖେ ମନୁଷଟେ ହେବାଟା ବହୁତ ରେୟାର ଏ। ବେଲେ ସେ କହନ୍ ଯେ ଅର୍ସା ପିଠା ଲେଖେ ଆଉ ସହଜ ପିଠା ନିନ ଏତେ ସୁବିଧାଥି, ବାକି ଟିକେ ଆମେ ନି ଜାନବାର୍ ତ ଟିକେ ଡର୍ ଲାଗ୍ସି। ମୁଇଁ ଯେନ୍ତା ବନାସି କହିଦଉଛେ ଆପଣ କେନ୍ତା କରବେ ସେଟା। ଆପଣ ଅର୍ସା ପିଠାକେ ବନାବାର ଆଗରୁ ଯେନ୍ ଅରୁଆ ଚାଉଲକେ ଯେନ୍ ବୁତରାବେ ଚୁନା କରବାର୍ ଲାଗି, ସେଟାକେ ପୁରା 5-6 ଘଣ୍ଟା ଆରାମସେ ବୁତରି ଦେବେ। 5, 6, 7 ଘଣ୍ଟା ବି ଆରାମସେ ବୁତରି ଦେବେ। ତାକେ ଛାନିକିରି ଭୁଗେଲ ଗୁଟେଥି ଛାନି ଦେବେ। ଛାନଲା ପରେ ସେଟାକେ ଯେନ୍ତା ଆମେ ଚୁନା କୁଟସୁଁ, ହେନ୍ତା ଚୁନା କୁଟବେ। ଆଉ ଆଜକାଲ ତ ଚୁନା ଆଉ ସିଲ୍ଥି ବି ନି ଚୁରବାର୍କେ ପଡ଼ବା, ସେଟା ଗ୍ରାଇଣ୍ଡରଥି ଆରାମସେ ସହଜଥି ହେଇଯାଉଛେ। ଚୁନା କରବେ, ତାପରେ ପିଠା ବନାବେ। ଆଉ କିଛି ଘବରାବେନି। ଚୁନାର କ୍ୱାଣ୍ଟିଟିକେ, ଚୁନା ଯେତ୍କି କରିଥିବେ ସେଟାକେ ଟିକେ ବେଶୀ କରବେ। ଆଉ ସେଟା ଅଧା କେଜି ଗୁଡ଼ଥି ପୁରା କେଜେ ଚାଉଲର ଚୁନା ଖାଏସି, କିନ୍ତୁ ତାନୁ ଅଧିକା ଟିକେ କରିଥିବେ। ଯଦି ଟିକେ ପତଲା ହେଇଗଲା ବୋଲେ ଚୁନାକେ ଆପଣମାନେ ଦେଇପାରବେ। ଘାଏ ଘାଏ ତ ମୋର୍ ସାଙ୍ଗେ ଏନ୍ତା ହେଇଛେ, ମୁଇଁ ବହୁତ ଥର ବନାଲିନ ଶିଖଲା ପରେ। ଘାଏ ଘାଏ ଏନ୍ତା ହେଇଛେ ଯେ ମୋର୍ ପାଖେ ଚୁନା ବି ନି ଥାଏ, ଆଉ ଅର୍ସାର ସେ ଯେତେବେଲେ ମୁଇଁ ଘାଣ୍ଟସି ଜତନୀଟା, ସେଟା ଟିକେ ପତଲା ହେଇଯାଏସି। ପତଲା ହେଇଯାଏସି ବୋଲେ ସେ ମାଉସୀ ବି କହିଥିଲେ କଥା, ଯେତେବେଲେ ପତଲା ହେଇଯିବା ବିଲକୁଲ ଟେନସନ୍ ନେବନି। ମୁଇଁ ମୋର୍ ପୁରା ଦିମାଗକେ ଶାନ୍ତ ରଖ୍ସି, ଆର୍ ସାଙ୍ଗେ ସାଙ୍ଗେ କାଁ କରସି ମୁଇଁ, ଅରୁଆ ଚାଉଲ ଟିକେ ଗରମ ପାନି ଥି, ଅଧା ପା ଲେଖେ ଅରୁଆ ଚାଉଲ ଗରମ ପାନି ଥି ବୁତରେଇକିରି, ଟିକେ ବାକି 5-10 ମିନିଟ୍ ତାକେ କପଡ଼ା ଥି କାଏଁ ଥି ପୁଛିକିରି, କଟନ କପଡ଼ା ଥି, ସୂତା କପଡ଼ା ଥି ପୁଛିକିରି, ତାକେ ସାଙ୍ଗେ ସାଙ୍ଗେ ଚୁରିକିରି ମୁଇଁ ସେଥି ଦେଇକିରି ମୁଇଁ ମେକଅପ୍ କରିଦେସି। ଆଉ କହେସନ୍, ଲୋକମାନେ କହେସନ୍ ଯେ ଅର୍ସା ପିଠାର ଜତନି ଥଣ୍ଡା ହେଇଗଲେ ପିଠା ନାଇଁ ବନେ। ଇଟା ପୁରା ଭୁଲ ଧାରଣା ଏ। ଅର୍ସା ପିଠାର ଜତନି ଯେତ୍କି ଥଣ୍ଡା ହେବା, ସେତ୍କି ବଢ଼ିଆ ପିଠା ହେବା, ବଢ଼ିଆ ସାଇଜର ପିଠା ହେବା। ଆଉ ଗରମ ଥିଲେ କାଁ ହେସି, ସେଟା ଯେନ୍ତା ଆମେ ଏନ୍ତା ଯେତେବେଲେ ଗଢ଼ିକିରି ଦେସୁଁ ଏନ୍ତା, ପତର୍ ଥି ହଉ କି ଜରି ଥି ହଉ, ବେଲେ ସେଟା ଏନ୍ତା ଦେବେ ଗୋଲ କରିଥିବେ ଆଉ ସେଟା ଏନ୍ତା ପିଘଲି ଯାଉଥିବା, ଟିକେ ଚଉଡ଼ା ହେଇଯାଏସି। ଆର୍ ଟିକେ ଥଣ୍ଡା ହେଲେ ସେଟାକେ ଆପଣମାନେ ଆରାମସେ ବନାବେ, କିଛି ଟେନସନ୍ ନିନ। ଆଉ ଆଜକାଲ ତ ମୁଇଁ ଦେଖିଛେଁ, ମୁଇଁ ଟିଭି ଦେଖିଛେଁ, ଅର୍ସା ପିଠାର ଜତନି ବହୁତ ଜନ୍ ବନେଇ ନି ଜାନନ୍, ଗୁଡ଼ର ପାକ୍‌କେ ବନେଇ ନି ଜାନନ୍, ନି କରି ଜାନବାର୍ ବେଲେ ସେମାନେ କାଁ କରୁଛନ୍, ବାହାରେ ଆଜକାଲ ଜରି ମାନକେ ପ୍ୟାକିଂ ହେଇକିରି ଅର୍ସା ପିଠାର ଜତନି ମିଲୁଛେ, ସେଟା ଘିନି ଆନୁଛନ୍ ଆଉ ସେମାନେ ବନଉଛନ୍। ମାନେ ବହୁତ ଇଜି ଏ, ଆପଣମାନେ ବନାବେ। ଇଟା ଆମର୍ ସବୁ ପାରମ୍ପରିକ ପିଠାପନା ଏ, ଆମେ ଧୀରେ ଧୀରେ ଭୁଲି ବସଲାନ, ଶିଖବାର୍ ଭି ନି, କିନ୍ତୁ ଆମେ ଇଟା ଶିଖବାର୍ କଥା, ଜାନବାର୍ କଥା। ଆମେ ଜାନିଥିଲେ କାଁ ହେବା, ଘରର୍ ଲେଖେ ଏତେ ସଫା ସୁତରା ଆଉ ଏତେ ବଢ଼ିଆ ଦୁକାନରଟା ନି ବନେ, ଘରେ ଯେନ୍ତା ଆମେ ବନାମା। ଘରର୍ କ୍ୱାଲିଟି ସାଙ୍ଗରେ ଆମେ ବାହାରରଟାକେ କେତେବେଲେ ବି ସମାନ ନି ହେଇପାରେ। ତ ଠିକ୍ ଅଛେ, ଅର୍ସା ପିଠା ଆପଣମାନେ ବନାବେ। ଆଉ ଆଏଜକା ଦେଖଲେ କାଁ, ମୁଇଁ ପୂଜା କଲା ବେଲକେ ମୁଇଁ ଶଙ୍ଖ ଫୁକଲି, ତାର୍ ବାବଦେ ଟିକେ କହୁଛେଁ। ଆପଣମାନଙ୍କର ଘରେ ଯଦି ଶଙ୍ଖ ଥିବା, ଯଦି ଫୁକି ଜାନୁଥିବେ ବୋଇଲେ ଶଙ୍ଖ ପ୍ରତିଦିନେ ସକାଲେ ଆଉ ସନ୍ଧ୍ୟାରେ ଆପଣମାନେ ଫୁକବେ। ସେଥି କାଣା ହେବା, ଆପଣଙ୍କର ହାର୍ଟର ପ୍ରୋବ୍ଲେମ କିଛି ନି ରହେ, ହାର୍ଟର ପ୍ରୋବ୍ଲେମ କିଛି ନି ରହେ, ଆପଣଙ୍କର ଫୁସଫୁସ ବି ବହୁତ ବଢ଼ିଆ ରହେବା। ମୋର୍ ଶଙ୍ଖ ଫୁକବାର ହେଇଗଲାନ ନି ହେଲେ ବି 30 ବରଷ ଆଡ଼େ ହେଇଗଲାନ ମୋର୍ ଶଙ୍ଖ ଫୁକବା। ଆଉ ମୁଇଁ ଯେନ୍ ଶଙ୍ଖଟା ଫୁକୁଥିଲି, ହେଟା ମୋର୍ ବୁଢ଼ୀ ମା, ବୁଢ଼ୀ ମା କହିଲେ ମୋର୍ ମାର ମା, ସେ ନାଇଁନ ଆଉ, ସେ ଆନିଥିଲେ, ସେ ମଥୁରା ବୃନ୍ଦାବନ ଯାଇଥିଲେ ଯେତେବେଲେ ତୀର୍ଥ କରି, ସେତେବେଲେ ଆନିଥିଲେ। ଆଉ ସେ ଶଙ୍ଖଟା 50 ବରଷର ପୁରୁଣା ଶଙ୍ଖ ଏ, ଯେନ୍ଟା ମୋର୍ ପାଖେ ରହିଯାଇଛେ ସେ ଶଙ୍ଖଟା। ଆଉ ଶଙ୍ଖ ଫୁକଲେ କାଁ ହେସି, ନିଜର ତ, ନିଜର ଉପକାର ହେବା ସାଙ୍ଗରେ ନିଜର ଘରର ଚାରିଆଡ଼େ ଯେନ୍ ଆମର ଜୀବାଣୁ କୀଟାଣୁ ମାନେ ଥିସନ୍, ସେଟା ମରି ଯାଏସନ୍ ଇ ସବୁ ଶଙ୍ଖ ଧ୍ୱନି ଥି, ଆଉ ଘଣ୍ଟିର ଧ୍ୱନି, ଘଣ୍ଟର ଧ୍ୱନି, ଇ ସବୁ ଥି ସବୁ ଜୀବାଣୁ କୀଟାଣୁ ମରି ଯାଏସନ୍। ଆଉ ଦେଖଲେ ଆମେ ଯେନ୍ ଭଡ଼ା ଘରେ ରହୁଛୁଁ, ଛୋଟ୍ଟେ ଘରେ ବି ମୁଇଁ ଯେତ୍କି ଜାନଲି ମୋର୍ ମାହାପୁରୁକେ ରଖିଛେଁ। ଆଉ ପ୍ରତିଦିନ ପୂଜା ପାଠ ମୁଇଁ କରସି, ନି କଲେ ମତେ ବିଲକୁଲ ବି ଭଲ୍ ନାଇଁ ଲାଗେ। ଆଉ କରବାର୍ କଥା ସମସ୍ତଙ୍କୁ, କାଁଜେ ତାର୍ ଲାଗି ଆମେ ଖାଉଛୁଁ ପିଉଛୁଁ, ତାର୍ ହି ଆଶୀର୍ବାଦ ଥି, ତାର୍ ବିନା ନିର୍ଦ୍ଦେଶ ଥି ଗୁଟେ ପତର୍ ଭି ନି ହଲେ। ବଏଲେ ତାର୍ ଲାଗି ଆମେ କି କମ୍ ସେ କମ୍ ଆମେ ଯେନ୍ତା ଜାନଲୁ, ଏନ୍ତା ନୁହେଁ ଯେ ଭୋଗ ଲଗାମା, ଇଏ କର୍ମା, ଯେନ୍ତା ଜାନଲୁ ନି ପୂଜା କଲେ ବି ମନ୍ ଭିତରୁ ଥରେ ତାକୁ ନମସ୍କାର କରବାର୍ କଥା, ତାକେ ଧନ୍ୟବାଦ ଜନାବାର୍ କଥା କି ହେ ଭଗବାନ, ଆଜ୍ ଆମର୍ ପାଖେ ଯାହା ବି ଅଛେ, ସବୁ ତୋରି କୃପା ଏ, ତୋର୍ କୃପା ବିନା କିଛି ଆମେ ନୁହୁଁ ବୋଲିକିରି ଆମେ ତାକେ ପ୍ରାର୍ଥନା କରବାର୍ କଥା ସେ ପରମେଶ୍ୱରକେ। ଆଉ କାଲ୍କା ତ ଆଏଜକା ଯେତେବେଲେ ରାତି ଅର୍ସା ବନାଲି ମୁଇଁ ଏଛେନ୍କା ଟିକେ ହଇରାଣ ହେଇଗଲି। କାଣା ହେଲା, ଲାଇନ୍ ପଲେଇଗଲା। କାଏଁ ଲାଇନ୍ ପଲେଇଗଲା? ଆଏଜକା ପହେଲା ବର୍ଷା ହେଲା। ବର୍ଷା ଆଏଜକା ବହୁତ ହେଲା ଏଇନେ ଆମର୍ ରାତିକା, ଘଡ଼ଘଡ଼ି ଚଡ଼ଚଡ଼ି ହେଇକିରି କେତନି କେତେ ବର୍ଷା ହେଇଛେ। ଆପଣଙ୍କର ମାନଙ୍କର ଆଡ଼େ ବର୍ଷା ହେଲା କି ନି ହେଲା କହେବେ। ବର୍ଷା ହେଲା ବୋଲିକି ଟିକେ ଯେନ୍ ପୁରା ଗୁଲଗୁଲି ଲାଗୁଥିଲା, ପୁରା ବିରକ୍ତିଆ କରିଦଉଥିଲା ଗରମ, ଟିକେ ତ୍ରାହି ମିଲି ଯାଇଛେ। ବେଲେ ବର୍ଷା ଆସିଗଲା, ଗଛ ଖୁଣ୍ଟ ଲଗାବାର ସମୟ ହେଇଗଲା। ବେଲେ ମୁଇଁ ଧାଡ଼େ ଗାଇକିରି ଗୀତ୍ ପଦେ ଆପଣଙ୍କୁ ଶୁନେଇ ଦଉଛେ, ଆଉ ତତ୍କେ ଆଜିର ବ୍ଲଗ୍‌କେ ଏଇନେ ସରାମା। ରସରକେଲି ବୋ ବର୍ଷକେ 12 ମାସ, ଆଷାଢ଼ ସିତୁ ଗୁଟେ ରେ, ଆଷାଢ଼ ସିତୁ ଗୁଟେ, ଦିନକ ତକଡ଼ି, ଦିନକ ତକଡ଼ି ତା, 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 ବର୍ଷକେ 12 ମାସ, ଆଷାଢ଼ ସିତୁ ଗୁଟେ। ଇ ଆଷାଢ଼େ ଗଛ ଲଗାମା ଆମେ ଗୁଟେ ଗୁଟେ, ନାଇଁ କରନ ଆଉ ଡେରି ଗଛ ଲଗାବା ଲାଗି। ସରକାର ଆମର୍ ଖୁଲି ଦେଇଛନ୍ ନର୍ସରୀ ଠାଏଁ ଠାଏଁ। ସେ ନର୍ସରୀ ନୁ ଗଛ୍ ଆନ୍ମା ପୁଛି ପାଛି। ଆରେ ରଫା ଧରି କୁଡ଼ି ଧରି ବଉଲ, ଆରେ ରଫା ଧରି କୁଡ଼ି ଧରି ବଉଲ, ଗଛ୍ ଲଗାମା କାଏଁ ରେ ରସରକେଲି ବୋ। ଧନ୍ୟବାଦ, ରହୁଛେଁ।